ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ମା ମାଣିକେଶ୍ୱରୀଙ୍କ କୃପାରୁ ବହୁତ ସାରା ଭଲରେ ଥିବେ ସମସ୍ତେ। ଆମେ ଭଲ୍ ଅଛୁଁ। ଆଉ ଆଜିର ମିନି ବ୍ଲଗ୍ରେ ଆପଣମାନକେ ବହୁତ ବହୁତ ସାରା ସ୍ୱାଗତ କରୁଛେଁ। ଆଉ ଆଜି କାଁ ହେଲା ଯେ ମୁଇଁ ମିନି ବ୍ଲଗ୍ କରୁଛେଁ। ଆଉ ଏବେକା ଟାଇମ୍ ହେଇଗଲାନା 8 ବାଜିକରି 50, ସରି, 8 ବାଜିକରି ବୋଲୁଛେଁ, 7 ବାଜିକରି 50 ମିନିଟ୍ ହେଇଛେ। ଆରୁ ଆଜି ନିକେ ମୁଇଁ ରାତିରେ ମୁଇଁ ଭିଡ଼ିଓ ସୁଟ୍ କରୁଛେଁ। ତ ଆଜି କିନି ମୁଇଁ ରାତିରେ 3:30 ହେଇଥିଲା ଆରୁ ବାବୁକେ ନେଇକରି ଗୁଟେ ସପନ୍ ଦେଖିଲି। ତ ସେତ୍କି ବେଲୁନ୍ କିନି ମନ୍ଟା ମୋର୍ ନାଇଁ ବୁଝବାର୍, ପୁରା ଗୁଲେଇ ଘାଣ୍ଟି ହଉଛେ ତାର୍ ଲାଗି, ଆର୍ ବହୁତଟେ ମିସ୍ ଲାଗୁଛେ। ତ ସକାଲେ ତ କଲ୍ କରିବି ଆର୍ କଥା ହେବି ବୋଲିଥିଲି, ତ ସକାଲେ କ୍ଲାସ୍ ଯାଏସି, ତ ସେଥିର୍ଲାଗି କଥା ବି ନାଇଁ ହେଇପାରି ଆର୍ ଫୋନ୍ ବି ନାଇଁ କରି ବୋଲ ତ। ତ ଏବେ ସନ୍ଧ୍ୟା ବେଲକେ ଫୋନ୍ ବି କରିଥିଲି, କଲ୍ କଲି ବୋଲ ତ, ତ କଥା ହେଇ ନି ପାରଲି। ତ ବହୁତ ବହୁତ ମନ୍ ଦୁଃଖ ଲାଗୁଛେ। ଆଉ କଥା ଟିକେ ହେଇଥିତି ବେଲେ କିନି ମୋର୍ ଧନ କେନ୍ତା ଅଛେ ବୋଲିକରି ମୁଇଁ ଜାନିଥିଲେ ମନ୍ ଟିକେ ଖୁସି ଲାଗିଥିତା। ତ ସେଥିର୍ଲାଗି ବି ଭଲ୍ ନାଇଁ ଲାଗ୍ବାର୍, ମନ୍ ମୋର୍ ଆଜି ବହୁତଟେ ଦୁଃଖ ଲାଗୁଛେ। ଆଉ ଏତ୍କି ବେଲ୍ ହେଇଗଲାନ ଦେଖ, 8 ବାଜି ଯିବାନା, ମୁଇଁ ଆଜି ରନ୍ଧାବଢ଼ା କିଛି ବି ନାଇଁ କରେନ୍ତା। ବେଲେ ଆମର୍ ଗ୍ୟାସ୍ ବି ସରିଯାଇଛେ, ତ ଚୁଲିରେ ଜୁଏ ଜାଲିଛେଁ ଆରୁ ଅନ୍ଧାନ୍ ଟିକେ ବସେଇ ଦେଇଛେଁ। ଆରୁ ଆଜ୍ଞା କିନି ଆଜି ଧାନ୍ କୁଟୁଛନ୍, 4 କି 4:30 ହେଇଥିଲା ସେ ବେଲନୁ ଧାନ୍ କୁଟୁଛନ୍, ଉଷନା ଧାନ୍। ତ ଧାନ୍ ନାଇଁ ସରବାର୍ ତା, ସେମାନେ କହୁଛନ୍ ଯେ 9 କି 9:30 ହେନ୍ତା ହେବା। ତ ଲେଟ୍ରେ ଟିକେ ରାନ୍ଧବ ବୋଲିକରି କହେନା, ତ ମୁଇଁ ଆଜି ଲେଟ୍ରେ ଟିକେ ରାନ୍ଧବି। ତ ଆଜିକାଲି କିନି ଧାନ୍ କୁଟାବାଟା ଦେହିକେ ବହୁତଟେ ବାଦ୍ସି ବୋଲେ ତ। ଥଣ୍ଡା ଦିନେ ଭଲ୍ ଲାଗ୍ସି। ମିଲ୍ ଘର୍ ଟିକେ ଗରମ୍ ବି ଲାଗ୍ସି, ମସିନ୍ ଧରବାଟା ଗରମ୍ ଗରମ୍ ଲାଗ୍ସି ବେଲେ ଥଣ୍ଡା ଦିନେ ମଜା ଲାଗ୍ସି। ଆର୍ ଖରା ଦିନ୍କେ ବାପ୍ ରେ ବାପ୍, ଯେତେ ଗରମ୍, ତ ପୁରା ସେମାନେ ତ ଉଠ୍ ବସ୍ ହେଇଯାଉଛନ୍ ମିଲ୍ ଘର୍କେ। ଯେଇକରି ନିକେ ଘର୍କେ ଆସୁଛନ୍ ଆର୍ ଯାଉଛନ୍, ଘର୍କେ ଆସୁଛନ୍ ଆର୍ ଯାଉଛନ୍। ଯେତେବେଲେ ମୁଡ଼ି ମାରୁଥିସନ୍ କିନି, ସେତ୍କି ବେଲ୍କେ ଆସୁଥିସନ୍ ଯାଉଥିସନ୍, ଆର୍ ଚଉଲ୍ ବାହାରଲା ବେଲ୍କେ କିନି ସେ ପାଖେ ବସିଥିବାର୍ ପଡ଼୍ସି। ତ ମୁଇଁ ତ ନାଇଁ ଗଲାର୍ ବଲ ତ, କେତେ ଧାନ୍ କୁଟି ସାରଲେ ନା ଯେ, 30 ପାକେଟ୍ କି 25 ପାକେଟ୍ ହେନ୍ତା ବଲଥିଲେ ଧାନ୍ କୁଟା ବଲ ତ। ତ ଆଜିର୍ ମିନି ବ୍ଲଗ୍ ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍ କରବାଟା ନାଇଁ ଭୁଲବେ, କମେଣ୍ଟ କରି କରି ବତାବେ। ଆଉ ବାବୁକେ ମିସ୍ କରବାଟା କିନି ବେଲେ 2-3 ଦିନ୍ ହେଇଗଲାନ, ତାକେ ବହୁତଟେ ମିସ୍ ଲାଗୁଛେ। ଆମର୍ ପଡ଼ାରେ ଗୁଟେ କିନି ଆମର୍ ଦିଅରର୍ ଗୁଟେ ମ୍ୟାରେଜ୍ ଥିଲା, ତ ସେଥିର୍ ଲାଗି ବି ବହୁତଟେ ମିସ୍ ଲାଗଲା, ସେ ଥିଲେ କେତେ ଖୁସି ହେଇଥିତା ବୋଲିକିନା। ତ ସେଥିର୍ ଲାଗି ବି ସପନ୍ରେ ସେ ବି ଆସୁଛେ। ଯେତେ ଯାହାକେ ବେଶୀ ମିସ୍ କରବ କିନି, ତାକେ ସପନ୍ ରପନ୍ରେ ବି ବେଶୀ ଆଏସନ୍। ଆରୁ ମୋର୍ ଧନକେ ତ ସବୁବେଲେ ମୁଇଁ ମିସ୍ କରୁଛେଁ, ତ ସେଥିର୍ ଲାଗି କିନି ଭଲ୍ ନାଇଁ ଲାଗଲା ଆଜି। ତ ସେଥିର୍ ଲାଗି କିନି ଆପଣମାନଙ୍କର ସାଙ୍ଗେ ଇ କଥାଟା ସେୟାର୍ କରସି ବୋଲିକରି ଆଜି ସନ୍ଧ୍ୟା ହେଇଗଲାନା ବି ମୁଇଁ ଭିଡ଼ିଓ ଟିକେ ସୁଟ୍ କରୁଛେଁ। ଆଉ ଭିଡ଼ିଓ ଆପଣମାନକେ ଭଲ୍ ଲାଗିଛେ ପ୍ଲିଜ୍ ଲାଇକ୍ କରବାଟା ନାଇଁ ଭୁଲବେ, ଆଉ ଆପଣମାନଙ୍କର ସାଙ୍ଗସାଥିମାନଙ୍କୁ ଟିକେ ଟିକେ ସେୟାର୍ କରିଦେବେ। ଜୁହାର। ଦେଖାମା ଗୋଟେ ନୂଆ ଫ୍ରେଶ୍ ଫ୍ରେଶ୍ ଭିଡ଼ିଓରେ। ତ ଟାଟା।